ହ୍ୟାଲୋ, ହାଏ, ଗୁଡ୍ ଇଭିନିଂ। ତ ଆଜିର୍ ଗୁଟେ ଫେର୍ ନେଇକରି ଆସିଛେ ନୂଆ ବ୍ଲଗ୍। ତ ଆଜିର୍ ବ୍ଲଗ୍‌ରେ ଦେଖମା, କରମସାନୀ ପୂଜା ହଉଛେ, ମା କରମସାନୀଙ୍କର ପୂଜା ଆସୁଛେ। ତ ଆଜି ସନ୍ଧ୍ୟା ଟାଇମ୍, ତ ଇ ଟାଇମ୍‌ରେ ଆମର୍ କରମସାନୀ ପୂଜା କମିଟି, ଯେନ୍ଟା କି ସାଲେଭଟା, ସମସ୍ତେ ଆସୁଛନ୍ ଡାଲ୍ ନେବାର୍ ଲାଗି। ସେ ଡାଲ୍‌କେ ଆମେ କର୍ମା ଡାଲ୍ ବୋଲସୁଁ। ତ ତାର୍ ଆକ୍ଚୁଆଲ୍ ନାଁ କାଣା ଏ ଯେ, ବତାବେ ଜଣେ। ଆମର୍ ସାଙ୍ଗେ ଅଛନ୍ ମୋର୍ ଦାଦା। ଆଉ ଦାଦାକେ ତ ସବ୍ ଜାନିଥିବ, ଇଟା ହଉଛେ ମଧୁସୂଦନ ମୁଣ୍ଡା, ମଧୁ ମୁଣ୍ଡା, ଯେନ୍ଟାକି ମିକ୍ସଚର୍ ଡଣ୍ ପାର୍ଟିର, ଯିଏ କି ବାଣୀ ବାଢ଼ସନ୍ ନା ଦାଦା? ବାଣୀ ବାଢ଼ସନ୍, ପୁରା ବହୁତ ଫେମସ୍ କଳାକାରଟିଏ ହେ। ଏବେ ବି ତାକର୍ କଲା ଅଛେ ତେଲ୍, ଲୋକ୍ ବହୁତ ଦୂରର୍ ଦୂରର୍ ଲୋକ୍ ତାହାକୁ ଜାନିଛନ୍। ତ ସେ ପୂଜା କମିଟିର ଗୁଟେ ମେମ୍ବରଟେ ଅନ୍, ତ ଆମକୁ କହେବେ ସେଟା କାଁ ଡାଲ୍ ନେସନ୍ ଆର୍ ସେ ଡାଲ୍ ଥି କେତେଟା ପତର୍ ଥିସି ଦାଦା? ସେ ଗଛ୍ ହଉଛେ। ସେ ଗଛ୍‌ର ନାଁ କାଣା? ସେ ଗଛ୍ ନାଁ ହଉଛେ ମୁଇଟ୍ ବଲସନ୍। ସେ ଗଛ୍‌ର ନାଁ ହଉଛେ ମୁଇଟ୍ ଗଛ୍ ପରେ। ବାକି ଆମେ କର୍ମା ଡାଲ୍ ବୋଲସୁଁ। କର୍ମା ଡାଲ୍ ବୋଲସୁଁ। କର୍ମା ଡାଲ୍ ବୋଲସୁଁ। ଆଚ୍ଛା, ସେ ଗୁଟେ ଡାଲ୍‌ରେ କେତେଟା ପତର୍ ଥିସି? ସାତଟା ପତର୍ ଥିସି। ସାତଟା ପତର୍ ମାନେ ସାତ ବହନୀ ମା। ସାତ ବହନୀ ବୋଲି ମା ତାକେ ମୁଇଟ୍‌କେ ପୂଜା କରିକରି, ହଁ, ତାକେ ବରି ନେସୁଁ। ଆଚ୍ଛା। ବରି କରି ସାତ ପତର୍‌କେ ସାତ ବହନୀ କରି ଆମେ ନଦୀରେ ଫେନ୍ ଓହ୍ଲେଇ ଦେସୁଁ। ପୂଜା ସରଲେ। ପୂଜା ସରଲେ। ତ ଇହାଦେ ଖାଲି ପୂଜାର ଲାଗି ପୂଜା ଷ୍ଟାର୍ଟ ହେଲା। ତ ଇହାଦେ ନେଇ ଆଇଛୁ ଆମେ। ମୁଇଟ୍ ଗଛ୍‌କେ ମୁଠେ ପୂଜା ଦେମୁ ଆର୍ ବରି ନେମୁ। ଆର୍ ସାତ ବହନୀ ବୋଲି ମାନସୁଁ। ତ ଇହାଦେ ନେଇ ଆସୁଛନ୍ ଆମର୍ କର୍ମା ଡାଲ୍। ତ କର୍ମା ଡାଲ୍, କର୍ମା ଗଛ୍, ସେ ଗଛ୍‌ଟା ବୋଲଛନ୍, ସେ ଜଙ୍ଗଲ ଭିତରେ ଅଛେ ସେଟା। ଡେଙ୍ଗା ଗଛ। ସେ ଡେଙ୍ଗା ଗଛ୍। ଇଟା ହଉଛେ ଗାଇଖାଇ ଡ୍ୟାମ୍, ଗାଇଖାଇ ଡ୍ୟାମ୍‌ର ସାମନାରେ ଗଛ୍‌ଟା ଅଛେ। ତ ଇ ଜାଗାକେ ନେଇ ଆସୁଛନ୍ ଆମର୍ ମା କରମସାନୀ ପୂଜା କମିଟିର ସବୁ ମେମ୍ବର ମାନେ। ତ କେନ୍ତା ଗଛ୍ ଦିଶସି, କାଣା ଦିଶସି, ଭିଡିଓରେ ଦେଖାମା। ଆଗକେ ଚାଲ, ଆର୍ ପୂଜା ପାଠ ସବୁ କିଛି A to Z ତକ୍ ଦେଖାମା, ପୁରାପୁରି ମା ସାତ ବହନୀଙ୍କୁ ଭସାବାର୍ ତକ୍। ତ ଭିଡିଓରେ ବନିକରି ରହିଥ, ଚାଲ ଆଗକେ ଦେଖମା। ତ ଇଟା ହଉଛେ ସେ କର୍ମା ଡାଲ୍, ଇଟା ହଉଛେ ସେ ଗଛ୍। ତ ଇନୁ କାଟିକରି ନିଆ ହେବା, ମାନେ ଗୁଟେ ଡାଲ୍‌ରେ, ଇଟା ଗୁଟେ ଡାଲ୍‌ରେ ସାତଟା ପତର୍ ଥିବା, ସେଟା କାଟିକରି ନିଆ ହେବା। ଇନେ ଲାଗି ଲାଗି ଅଛେ ପୁରା, ଏଟା କେନାଲ୍ ତରେ ପୁରାପୁରି ଲାଗିକରି ଗଛ୍ ମାନେ ବହୁତ ଗଛ୍ ଅଛେ ଇଟା। ଡାଲ୍ ଉପରେ ଗୁରସ୍ ଦେଇକରି ପୂଜା କରସନ୍। ଗୁରସ୍ ଦେବେ, ତାପରେ ଧଲା ସୂତାରେ ବାନ୍ଧବେ। ତ ଡାଲ୍‌କେ ଭାଙ୍ଗବାର୍ ଆଗରୁ ଗୁରସ୍ ଦେଇକରି ପୂଜା କରସନ୍ ଆଉ ସୂତାରେ ବାନ୍ଧସନ୍। ଏବେ ଇଟା ସୂତାରେ ବାନ୍ଧବେ, ସାତପୁର ସୂତାରେ ବାନ୍ଧବେ, ଯେନ୍ଟାକି ଗୁଟେ ଆଡ଼େ ବନ୍ଧା ହଉଛି ସାତପୁର। ଗୁଟେ ଡାଲ୍‌ରେ ଯେନ୍ଟାକି ସାତଟା ପତର୍ ଥିବା। ତାପରେ ଗଛ୍ ତଲେ ପୂଜା କରବେ, ଗଛ୍ ତାପରେ ଭାଙ୍ଗବେ। ଏଟା ଗଛ୍ ତଲେ ପୂଜା କରବାର୍ ଷ୍ଟାର୍ଟ ହେଇଗଲା। ଗଛ୍ ତଲେ ପୂଜା କରି କରି ଗଛ୍‌ର ସାତ ଭାଉଁର୍ କିନ୍ଦ୍ରିବେ ଆଉ ତାପରେ ଡାଲ୍‌କେ ଭାଙ୍ଗବେ। ତ ଏଟା ମାଦଲ ବଜା ଚାଲିଛେ, ଧନ୍ନି ପାର୍। ଏଟା ଡାଲ୍ ଘିଚଲେ, ଏବେ ଡାଲ୍‌କେ ଭାଙ୍ଗବେ, କର୍ମା ଡାଲ୍, ଆଉ ପରାତ୍ ଉପରେ ଧରିକରି ଆସବେ। ତ ଡାଲ୍ ଭାଙ୍ଗି ସାରଲା ପରେ ପରାତରେ ଥୁଇଲେ, ଆର୍ ସେ ପରାତକେ ସାତଟା ଝିଅ ଧରବେ, ଯେନ୍ଟାକି ମା କରମସାନୀଙ୍କର ପୂଜା ହେସି, ସାତ ବହନୀ ପୂଜା। ତ ସାତଟା ଝିଅ ଧରବେ, ଆଉ ଏନେ ସାତ ଭାଉଁର୍ କିନ୍ଦ୍ରିବେ, ତାପରେ ଧରିକରି ପୂଜା ଶାଲକେ ଯିବେ। ଏବେ ଏଟା ପୂଜା କରୁଛନ୍, ଗୁରସ୍ ଢାଲିକରି ଏବେ ତାକର୍ ନାଚି ନାଚି ସାତ ଭାଉଁର୍ କିନ୍ଦ୍ରିବେ ଝିଅମାନେ, ଆଉ ଧରିକରି ଡାଇରେକ୍ଟ ପୂଜା ଶାଲକେ ଯିବେ। ପୂଜା ଶାଲ୍‌କେ ନେବାର୍ ଆଗରୁ ମହାପ୍ରଭୁଙ୍କୁ ବାଟେ ଇଟା ଗୋଡ଼୍ ଧୁଇସନ୍। ଗୋଡ଼୍ ଧୁଇ ଧୁଆ କରି, ଗୁରସ୍ ଢାଲି ଢୁଲା କରି, ମା'ଙ୍କର ଯିଏ ଯେନ୍ଟା ପୂଜା କରି କରି ଇନୁ ଧରି କରି ଯେନୁ ପୂଜା ଶାଲ୍ ଅଛେ, ଯେନୁ ପୂଜା କରାହେବା ମା କରମସାନୀଙ୍କର, ସେ ଜାଗାକେ ନେଇକରି ଯାଏସନ୍। ତ ଇଟା ଗୁରସ୍ ଢାଲଲି, ଧୂପକାଠି ଜାଲଲି, ମା'ଙ୍କର ଗୋଡ଼୍ ଧୁଇଲି, ଆର୍ ଇନୁ ମାନ୍ଦଲ ଭନିପାର ବାଜୁଛେ, ଆର୍ ଇନୁ ଧରି କରି ଯିବେ ମା'ଙ୍କର ପାଖକେ, ନାଚି ନାଚି ଧରି କରି ମା'ଙ୍କର ପୂଜା ଶାଲ୍ ପାଖକେ ଯିବେ ସମସ୍ତେ। ଇଟା ହଉଛେ ମା'ଙ୍କର ପୂଜା ଶାଲ୍, ପୂଜା ଜାଗା। ତ ମା କରମସାନୀଙ୍କର ପୂଜା ଏ ଜାଗାରେ କରାହେସି ଆଉ ଏନେ ବସାବେ ଡାଲ୍‌କେ। ତ ଡାଲ୍‌କେ ଇହାଦେ ସାତ ଭାଉର୍ କିନ୍ଦ୍ରାବେ, ନାଚି ନାଚି ପୁରା ଖୁସି ଆନନ୍ଦରେ ସାତ ଭାଉର୍ କିନ୍ଦ୍ରାବେ। କର୍ମା ଡାଲ୍, ମା କରମସାନୀଙ୍କର ଡାଲ୍ ସାତ ଭାଉର୍ କିନ୍ଦ୍ରେଇ କରି ତାପରେ ପୂଜା ଜାଗାରେ ରଖା ହେବା। ଆଉ ବରୁଆ ନାଇଁ ଆସବାର୍ କାରଣ ଇଟା ହଉଛେ କି ଗୁଟେ ରସିଟେ ବନ୍ଧା ହେଇଛେ, ତ ଦିହେଁ କୌଣସି ଜାଗାରେ ବି ବନ୍ଧନ ଥିଲେ, ବରୁଆ ନାଇଁ ଫିକେ, ବରୁଆ ନାଇଁ ଆସେ। ଏବେ ବରୁଆ ଆସବା, କଟା ହେଲାନ ରସି। Thank you.